So hey guys, welcome to back. ଫେର୍ ଥରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ମୁଇଁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଭିଡିଓ ଥି। ଆଜ୍ ବତାମି 90 ଗିୟର ବକ୍ସ କେନ୍ତା ଲାଗ୍ବା ଯେ। आइए देखते हैं, बैनचोद मजा आएगा। ଯେନ୍ ଗାଡ଼ିର ଗିୟର ବକ୍ସ ସେଟିଂ କରବାର ଅଛେ ବେଲେ ଆପଣମାନେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ନେଇଥ, ବେଲ୍ ଆଇକନ୍ କେ ବି ଦବେଇ ଦେଇଥ। କାଏଁ ଯେ ମୁଇଁ ହିଁ ଏନ୍ତା ଲୋକ୍ ଏ ଯେ ତୁମକୁ କ୍ଲିୟର ହିସାବେ ବତାମି। ଆଉ ଯେନ୍ ବି ପୋଷ୍ଟ କରମି, ସବୁଥିରୁ ପହଲା ଭିଡିଓ ଆପଣମାନଙ୍କର ନିକେ ଯିବା। ତ ସକାଲୁ ସକାଲୁ ମୌସମ ଏତ୍କି ମସ୍ତ କରିଥିଲା, ଯେନ୍ଟା କି ମରୁଭୂମି ଥି ପାଏନ୍ ବର୍ଷା। ତ ଆମେ ଆମର୍ ଗାଁ ଭିତରୁ ଆମେ ଡାକି କରି ଆନି ଆଇଲୁ ଗୁଟେ ନୂଆ ପିଲାକେ, କାଏଁ ଯେ କି ଯେ କାମ୍ ଶିଖ୍ମି ବୋଲସି, ଆମେ ତାହାକେ ଆମର୍ ଗ୍ୟାରେଜ୍ କେ ନେଇକରି ଆମେ କାମ୍ ଶିଖାସୁଁ। ଆପଣମାନଙ୍କୁ ଘରେ ଯଦି ଗିୟର ବକ୍ସ ସେଟିଂ ଶିଖବାର ଅଛେ ତ ବୋଲେ ଆପଣମାନେ ଆମର୍ ଭିଡିଓ ଦେଖିକରି ଶିଖି ପାରବେ। ଆଉ ଯଦି ଭିଡିଓ ଦେଖୁଛ ବୋଲେ ଭିଡିଓ କେ ଲାଷ୍ଟ ତକ୍ ଦେଖବ ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ତ ଫାଇନାଲି ପଲେଇ ଆଇଲୁ ଆମେ ରେଙ୍ଗାଲି କ୍ୟାମ୍ପ କେ। ଦେଖି ପାରୁଥିବ, ଇଟା ହଉଛେ ଆମର୍ ଛକ୍, ସାମନା ଥି ଠାଡ଼ ହେଇଛେ ଗୌରବ ବସ୍। ଆମର୍ ରେଙ୍ଗାଲି କ୍ୟାମ୍ପ ଛକ୍ ଥି ବି ବହୁତ କଳାକାର ଅଛନ୍, ଯେନ୍ଟା କି ଭିଡିଓ ମାନେ ବନାସନ୍। ମୁଇଁ ଦେଖିଛେଁ ସବକରଟା ଆଉ ଲାଇକ୍ ବି କରସିଁ। ତ ଫାଇନାଲି ମୁଇଁ ପଲେଇ ଆଇଲିନ ଆମର୍ ଗ୍ୟାରେଜ୍ କେ। ତ ପାନା ପୁନି ସବୁ ରେଡି ହେଇ ସାରଲାନ, ପୂଜା ପୂଜି ସବୁ ରେଡି ହେଇ ସାରଲାନ। ତ ଆମେ କରିନେମା ଆଜକା ଇ ପିଲାକେ ଟ୍ରେନିଂ। ଗିୟର ବକ୍ସ ଫିଟିଂ କରବାର ସବୁଥିରୁ ପହଲା କାମ ହେଲା ଆମର୍ ପିନିୟନ ମାନକୁ, ପାନା ମାନକୁ ସବୁ ସାଇଜ୍ ରେ ରଖବାରଟା। ଲେକିନ୍ ଆମର୍ ପିଲାମାନେ ହେନ୍ତାଟା ନୁହେଁ ସେ, ଆଏବାରଟା, ଖାଏବାରଟା, ଆଉ ଭେଲପୁରୀ ତୁରାନ ଘରକେ ଯିବାରଟା। ତ ଆମର୍ କାମ ହେଇଗଲାନ ଷ୍ଟାର୍ଟ। ଯେତ୍କି ବି କହେମି ଆମର୍ ଦେଶୀ ଭାଷା ଥି କହେମି। ଇ ଯେନ୍ ରଡ୍ ଲାଗଲା ହେଟା ଲେଫ୍ଟ ରାଇଟ୍ କଟବାର ରଡ୍ ଏ। ତ ସବୁଥିରୁ ପହଲା ଆମେ ଲଗେଇ ନେସୁଁ ଆମର୍ ଏକ୍ସିଲ୍ କେ, ସେଥି ଲଗା ହେସି ଅଏଲ୍ ସିଲ୍। ହେଟା ଲାଗଲେ ଅଏଲ୍ ଇନୁ ସିନୁ ସେନୁ ଇନୁ ଲିକ୍ ନାଇଁ ହୁଏ। ତାପରେ ଲଗେଇ ନେସୁଁ ଆମେ ଏକ୍ସିଲ୍ ର ବଡ଼ ବେରିଂ, ଯେନ୍ଟା କି ହଉଛେ 6312। ବେରିଂ ଲଗେଇ ସାରଲେ ଟିକେ ପିଟବାର କେ ବସି ଢିଙ୍ଟା କେଟା, ଢିଙ୍ଟା କେଟା, ଢିଙ୍ଟା କେଟା, ଢିଙ୍ଟା କେଟା, ଢିଙ୍ଗ। ବେରିଂ ଲଗେଇ ସାରଲେ ତାପରେ ଲଗେଇ ନେସୁଁ ଆମେ କୋର୍, କାଏଁ ଯେ କି ଇଟା ସେ କାମ କରସି, ଇଟା ହିଁ ସେ କାମ କରସି, ଯେନ୍ଟା କି ଆମେ ଲେଫ୍ଟ ରାଇଟ୍ ମୁଡ଼ାସୁଁ ବେଲେ ଆମର୍ ବ୍ରେକ୍ ସୋ କେ ଦବାବାର କାମ ଇ ତାର୍ ହିଁ ଏ। ଇଟାକେ ସେଟା ଠିକା ଦିଆ ହେଇଛେ କି ଇନ ବସବୁ, ଇନ ଥିବୁ ଆଉ ବ୍ରେକ୍ ସୋ କେ ଦବାବୁ ବୋଲିକରି। ତାରପରେ ପଲେଇ ଆସି ବ୍ରେକ୍ ସୋ ଆଉ ସେଣ୍ଟର ସାଫ୍ଟ ପିନିୟନ। ଅଁଠା ଅଁଠି ଟିକେ ଦେଇ ନେଇଥିବ, କାଏଁ ଯେ କହ ତ ଅଁଠା ଅଁଠି ନାଇଁ ଦେଲେ ତାପରେ ଅଏଲ୍ ଲିକ୍ ହେସି। ତାପରେ ଆମର୍ ସେଣ୍ଟର ସାଫ୍ଟ ପିନିୟନ ଆଉ ବ୍ରେକ୍ ସୋ କେ ଦୁଇଟାକେ ସେଟିଂ କରି କରି ଲଗାବାର କେ ପଡ଼ସି, ନାଇଁ ହେଲେ ବିଲକୁଲ ନାଇଁ ଲାଗି। नहीं, झूठ बोल रहा है। ଯଦି ତୁମେ ଇଟା ସେଟିଂ କରି ନାଇଁ ପାରଲ ତ ଟୁକେଲ ବି ସେଟିଂ କରି ନାଇଁ ପାର। ତ ବହୁତ ମେହନତ କଲା ପରେ, ଲଗେଇ ସାରଲା ପରେ ଆମେ ଲଗେଇ ନେସୁଁ 308 ନମ୍ବର ବେରିଂ। ତାରପରେ ଲଗେଇ ନେମା ଆମର୍ ଟ୍ରକ୍ କେ ଯେନ୍ କେନ୍ଦ୍ରାସି ବଡ଼ ପିନିୟନ, ଯେନ୍ଟା କି କୁହାଯାଏସି ଏକ୍ସିଲ୍ ପିନିୟନ। ତାରପରେ ସେଥି ଲଗେଇ ନେମା ଆମର୍ ଲକ୍, ଯେନ୍ଟା କି କୁହାଯାଏସି ସାର୍କ୍ଲିପ୍। ସାର୍କ୍ଲିପ୍ ଲଗେଇ ସାରଲା ପରେ ଯେନ୍ତେ ହି କରି ଟିକେ ଦୁଇ ତିନ୍ ମାର୍ ତ ହେଟାକେ ଦେବାର୍ କେ ପଡ଼ବା। ତ ଆମେ ଦେଇନେସୁଁ ଡିସିମ୍ ଢାକାସ୍ ଟୁମ୍ ଟୁମ୍ ଟେଣେଉଁ। ତାରପରେ ପଲେଇ ଆସି ବେରିଂ ନମ୍ବର 305। ଯେ ନାଇଁ ଜାନି ବେଲେ ଜାନିଥ, ଗିରିସ୍ ଗୁସା ଟିକେ ଦେଇକରି ସେଟାକେ ଟିକେ ଠୁକା ଠୁକି ଟିକେ କରିନେବ। ସେଥି ଗଲେ ଟିକେ ହାତୁଡ଼ି ଫାତୁଡ଼ି ଟିକେ ଚଲେଇ ନେଇଥିବ, କାଏଁ ଯେ କହ ତ ଭଲସେ ଲାଗିଥିଲେ ଭଲସେ ହିଁ ଥିସି। ତାରପରେ ପଲେଇ ଆସି ଆମର୍ ଗିୟର ପିନିୟନ, ଯେନ୍ଥି ଆମର୍ ଗିୟର ପଡ଼ସି 1, 2, 3। ଦେଖି ପାରୁଥିବ, ଇତାର ଭିତରେ ଗୁଟେ ବେରିଂ ଲାଗ୍ସି। ଇଟା ଯଦି ତମେ ନାଇଁ ଜାନି ବୋଲେ ତମେ ଜିନ୍ଦଗିରେ କିଛି ନାଇଁ ଜାନି। ପହଲା ଲଗେଇ ନେସୁଁ ଆମେ ଫାଷ୍ଟ ପିନିୟନ, ଯେନ୍ଟା କି ଲାଗ୍ସି HST shaft ଥି। ସବୁଥିରୁ ପହଲା ହେଟା ହିଁ କିନ୍ଦିରବା। ତ ଇଟା ସେଟା ଗିୟର ପିନିୟନ। ତ ଇଥି ପୋର୍ କେ ସେଟିଂ କରି କରି ସିଧା ଇନୁଲେ ପୁରା ଫୁଲ୍ ପିନିୟନ କେ ଧରି କରି ଯାଇକରି ଲଗାବାର୍ କେ ପଡ଼ସି, ଯେନ୍ଟା କି ଲାଗ୍ସି ଆମର୍ ଭିତରେ 305 ନମ୍ବର ବେରିଂ। ଇଟା ହିଁ ହେ ସେ ଜାଗା, ଯେନ୍ ଜାଗା କେ ଲଗାସୁଁ ଆମେ ଗିୟର। ଯେ ଯଦି ନାଇଁ ଦେଖିଥିବ, ଭିଡିଓ କେ ଦୁଇ ତିନ୍ ଥର ଦେଖିକରି ଶିଖି ପାରବ। ଆଉ ଇ ଜିନିଷ୍ ଯଦି ଭଲସେ ସେଟିଂ ନାଇଁ ଲାଗଲା ବୋଲେ ଗାଡ଼ି ପଲାବା ଯାହିଁ ତାହିଁ। ତ ଇ ଜିନିଷ୍ କେ ସେଟିଂ କରବାର୍ ଲାଗି ଉପର କେ ଝନକେ ବସାବାର୍ କେ ପଡ଼ସି, ଯେନ୍ଟା କି ଆମେ ବସେଇଛୁଁ ଗୁଟେ ମାଖନୁ କେ। ତ ଲାଗି ବାଗି କରି ଦେଖି ପାରୁଥିବ, ଆମେ ସେ ଜିନିଷ୍ କେ ଗଲେ ଫିଟିଂ କରି ସାରଲନ। ତ ହଲ୍ଦି ହୁଲ୍ଦା ଲଗେଇ କରି, ନୁନ୍ ମିର୍ଚା ଟିକେ ଦେଇ କରି ଆମେ ବି ଉପରେ ଫେର୍ ଥରେ ଗୁଟେ ବେରିଂ ଲଗେଇ ନେସୁଁ, ଯେନ୍ଟା କି 305। ତାରପରେ ଲଗେଇ ନେସୁଁ ଆମେ ପ୍ଲେନ୍ ସାଫ୍ଟ ଆଉ ପିନିୟନ କେ। ଇ ପିନିୟନ ହିଁ ଏନ୍ତା ଜିନିଷ୍ ହେ ଯେ ଇଟା କିନ୍ଦିରଲା ତ ଗାଡ଼ି ଚାଲଲା, ଇଟା ଯଦି ଜାମ୍ ହେଲା ତ ଖୁଟି ଜାମ୍ ହେଇଗଲା। ତ ପିନିୟନ ଲଗେଇ ସାରଲା ପରେ ସେଥି ଲଗେଇ ନେମା ଆମେ ବୁଶ୍, ଆଉ ଗୁଟେ ଲାଗ୍ବା ପିନିୟନ, ଯେନ୍ଟା କି ଲାଗ୍ବା ଲେଫ୍ଟ ସାଇଡ୍ ଦି, ହେଟା ବି ଲାଗିଗଲା, ଏନ୍ତା କିନ୍ଦ୍ରେଇ କରି ଦେଖିନେବ। ଆଉ ଯଦି ଇନଷ୍ଟାଗ୍ରାମ ଥି ଦେଖୁଛ ବୋଲେ କମେଣ୍ଟ କରି କରି ସିଓର ବତାବ ଆପଣମାନଙ୍କୁ କେନ୍ତା ଲାଗଲା ଆମର ଭିଡିଓ। ଆଉ ବାୟୋ ଥି ଲିଙ୍କ୍ ଅଛେ ୟୁଟ୍ୟୁବ୍ ଚ୍ୟାନେଲ୍ର, ଯାଇକରି ସବସ୍କ୍ରାଇବ୍ କରିଦେବ। ଆପଣମାନଙ୍କର ଖାଲି ପ୍ୟାର ସପୋର୍ଟ ଦରକାର, ଆଉ ଆପଣମାନେ ଟାକିଥ, ଏନ୍ତା ଏନ୍ତା ଭିଡିଓ ଆଉ ବି ଆଗକେ ବହୁତ ଆଏବା। ତ ଚାଲ ମିଲମା ନେକ୍ସଟ ଭିଡିଓରେ।